ଜୟ ଜଗନ୍ନାଥ ସାଙ୍ଗମାନେ, ଆଜି ଗୋଟେ ନୂଆ ରେସିପିକୁ ଆପଣଙ୍କୁ ସ୍ୱାଗତ। ଆମେ ଆଜି ବନେଇବା ପାଳଙ୍ଗ ଅଣ୍ଡାର ଭୁଜିଆ। ଛୁଆମାନେ ପାଳଙ୍ଗ ଶାଗ ଖାଉନାହାନ୍ତି, ସେଥିପାଇଁ ଗୋଟେ ନୂଆ ଷ୍ଟାଇଲରେ ଆଜି ତାଙ୍କୁ ବନେଇକି ଦେବା ଭଲସେ ଖାଇବା ପାଇଁ। ଅଳ୍ପ ପାଳଙ୍ଗ ନେଇଛି, ଏତିକି ପାଳଙ୍ଗ ନେବେ। ଦୁଇଟା ଅଣ୍ଡାରେ ଏତିକି ପାଳଙ୍ଗ ଶାଗ ଲାଗିବ। ସେଇଭଳିଆ ସେଇ କ୍ୱାଣ୍ଟିଟିରେ ଆପଣ ନେଇପାରିବେ ଜିନିଷ। ଆଉ ଦୁଇଟା ଟମାଟୋ ନେଇଛି ବଡ଼ ବଡ଼, ଆଉ ଦୁଇଟି ବି ମିଡ଼ିୟମ୍ ସାଇଜ୍ର ପିଆଜ ନେଇଛି, ଆଉ ଦୁଇଟା ଅଣ୍ଡା ନେଇଛି। ଏଭଳି ଭାବରେ କୁଚେଇ ନେବେ। ଆଉ ଏଠି ଆମ କଟାକୁଟି ରେଡ଼ି ହେଇଗଲା। ଏଇଭଳି ଭାବରେ ସବୁ କୁଚେଇ ନେବେ। ପିଆଜ ବି ଛୋଟ କୁଚେଇବେ, ଆଉ ଟମାଟୋ ବି କୁଚେଇବେ, ଆଉ ଶାଗ ବି କୁଚେଇ ନେବେ। ଗ୍ୟାସ୍ ଅନ୍ କରିଦେଲେ, କଢ଼ା ବସେଇଦେଲେ, ତା କଢ଼ା ଗରମ ହେଇଗଲାଣି। ଏବେ ତେଲ ଦେଇଦେବା। କଢ଼ା ଗରମ ହେଇଗଲାଣି, ସରି, ତେଲ ଗରମ ହେଇଗଲାଣି। ଏବେ ଜିରା ତଡ଼କା ଦେଇଦେବା, ପିଆଜ ଦେଇଦେବା, ହାଲକା ବ୍ରାଉନ୍ କରିନେବା ପିଆଜକୁ। ଦେଖ, ପିଆଜ ହାଲକା ବ୍ରାଉନ୍ ହେଇଗଲାଣି, ଆଉ ବେଶୀ ଫ୍ରାଏ କରିବାନି, ଏତିକି ମିଡ଼ିୟମ୍ ରଖିବା। ଏବେ ଆମେ ଟମାଟୋ ଦେଇଦେବା, ତାକୁ ଗାଙ୍ଗେଇ ନେବା। ସ୍ୱାଦ ଅନୁସାରେ ଲୁଣ ଦେଇଦେବା, ଅଳ୍ପ ଜିରା ପାଉଡ଼ର ନେଇଯିବା, ଗରମ ମସଲା ନେଇଯିବା, ହଳଦୀ ନେଇଯିବା, ହାଲକା ବ୍ଲାକ୍ ପେପର୍ ଦେଇଦେବା। ଆଉ ଆ ଦେହରେ ମ୍ୟାଗି ମସଲା ଦେବାର ଥିଲା, ମ୍ୟାଗି ମସଲା ଯେହେତୁ ନାହିଁ, ମ୍ୟାନେଜ୍ କରିନେବା। ଆଉ ଟମାଟୋ ମେଲ୍ଟ କରିବା ପାଇଁ ଢାଙ୍କି ଦେବା କିଛି ସମୟ। ସେଇ ଟମାଟୋ ଦେହରେ ପାଳଙ୍ଗ ଶାଗ ଦେଇଦେବା, ଇଏ ବି ମେଲ୍ଟ ହେଇଯିବ, ସିଝି ବି ଯିବ ପାଳଙ୍ଗ ଶାଗ। ଦେଖିବା, ଆମର ସିଝିଗଲାଣି ନା ଟମାଟୋ ଆଉ ପାଳଙ୍ଗ ଦୁଇ ଜଣ ଦୁଇଟା ମଧ୍ୟ ସିଝି ଯାଇଛି। ତାକୁ ଭଲସେ ଏବେ ଆମେ ଅଣ୍ଡା ଦେଇଦେବା ଦେହରେ। ତା ପାଣି, ଟମାଟର ପାଣି ବି ବହୁତ ପୁରା ଶୁଖିଗଲାଣି। ଏବେ ଆମେ ଅଣ୍ଡା ଦେଇଦେବା ଦେହରେ। ଏବେ ଆକୁ ଭାଜି ନେବା ଏଇଭଳିଆ। ଦେଖ, କେତେ ସୁନ୍ଦର ହେଇଛି ଆମର ପାଲକ ଅଣ୍ଡା ଫ୍ରାଏ। ଛୁଆଙ୍କୁ ବହୁତ ଭଲ ଲାଗିବ। ଯଦି ଭିଡ଼ିଓ ଭଲ ଲାଗିଥିବ, ତାହେଲେ ସବସ୍କ୍ରାଇବ୍ ଆଉ ଲାଇକ୍ କରିଦେବେ। ଜୟ ଜଗନ୍ନାଥ।